ଆଜକା କୋସଲି ସ୍ୱାଦରେ ସୁପର ଟେଷ୍ଟି ଭୋଜି ଷ୍ଟାଇଲ୍ ଖିରି ବନା ହେଇଛେ। ଖିରି ଖାଇବାର୍ ଲାଗି କାହାକେ ପସନ୍ଦ ନି ଲାଗେ କହୁନ୍ ତ? ବହୁତ ଭଲ୍ ଲାଗ୍ସି ଖିରି କେତେ ଦିନ ଘେ ଖାଇଲେ, ସେଟା ଫିର୍ ଭୋଜି ଷ୍ଟାଇଲ୍ ଖିରି ବେଲେ ଆହୁରି ଭଲ୍ ଲାଗ୍ସି। ସବକେ ରିନାର ଜୁହାର। ମୁଇଁ ରିନା, ମୋର୍ ଚ୍ୟାନେଲ୍ କୋସଲି ସ୍ୱାଦକେ ଆପଣମାନକେ ସ୍ୱାଗତ କରୁଛେଁ। ମୁଇଁ ଆଜକା ଇ ଭୋଜି ଷ୍ଟାଇଲ୍ ଖିରି କେନ୍ତା କରି ବନେଇଛେଁ ଯେ, ଚାଲୁନ୍ ତାର୍ ପ୍ରୋସେସଟା ଦେଖିନେମା। ଭୋଜି ଷ୍ଟାଇଲ୍ ଖିରି ବନାବାର୍ ଲାଗି ଆମକୁ କାଣା କାଣା ଦରକାର ଯେ, ଚାଲୁନ୍ ଦେଖମା। ଦେଖୁନ୍, ଇଟା ମୁଇଁ ଖିରି ଚାଉଲ୍ ନେଇଯାଇଛେଁ ଗିନେ। ନିଜର ଫ୍ୟାମିଲି ମେମ୍ବର ହିସାବେ ଇଟାକେ କମ୍ ବେଶୀ କରବେ। କେତେ କେତେ ନେଲେ ଠିକ୍ ହେବା ଯେ ମୁଇଁ କହେମି। ତାପରେ ଦେଖୁନ୍, ଇଟା ଗାଈ ଘି ନେଇଛେଁ, ଇଟା 2ରୁ 3 ଚାମଚ। ତାପରେ ଚିନି ନେଇଛେଁ, କାଜୁ ଗୁଡ଼ା ଦୁ ନେଇଛେଁ, ଲବଙ୍ଗ ଇଲାଚି ପାଉଡର 1 ଚାମଚରୁ ଟିକେ କମ୍ ହେବା ଇଟା ନେଇଛେଁ, ଆଉ ତାର୍ ସାଙ୍ଗେ ତେଜପତର ଚାରଟା ମୁଇଁ ନେଇଛେଁ। ଇଟା ହଉଛେ ଗୁରସ୍, ଦେଖୁନ୍, ଗାଏ ଗୁରସ୍ ଟିକେ ବହଲା ଅଛେ, ଇଟା ଅଧା ଲିଟର ମୁଇଁ ନେଇଛେଁ। ଭୋଜି ଷ୍ଟାଇଲ୍ ବନାବାର ଅଛେ, ହେଥିର୍ ଲାଗି ଦେଖୁନ୍, ଇଟା ମୁଇଁ ମିଲ୍କ ମେଡ୍ ନେଇଛେଁ। ମିଲ୍କ ମେଡ୍ ଦେମା ବେଲେ ନିକେ ବହୁତ ଟେଷ୍ଟ ଆଏସି ଆଉ ଟିକେ ମିଠା ଲାଗ୍ସି। ସବୁଥିରୁ ପହେଲା ଆମେ ଗ୍ୟାସ୍ରେ କୁକର୍ଟେ ଗରମ କର୍ମା। କୁକର୍ ଗରମ ହେଇସାରଲେ ଏଥିରେ ଆମେ ଘି ଦେମା। ଘିରେ ଆମକେ ତାର୍ ମାନେ ଚିନିକେ କ୍ୟାରାମେଲ୍ କରବାର ଅଛେ, ହେଥିର୍ ଲାଗି ମୁଇଁ ଏନେ ଇଟା ଘି ଦେଇଛେଁ। ଘି ଦେମା ବେଲେ ବହୁତ ବଢ଼ିଆ ବାସ୍ନା ଆଏସି। ଦେଖୁନ୍, ଇହାଦେ ଘିଟା ଗରମ ହେଇଗଲାନ, ଏଥିରେ ମୁଇଁ 1 ଚାମଚ ଚିନି ଇଟା ଦେଇଛେଁ। ଚିନିକେ ଆମକେ ନିକେ ପୁରା କ୍ୟାରାମେଲ୍ କରବାର ଅଛେ। ଯେନ୍ତା ଟିକେ ତାର୍ ମାନେ ରେଡ଼ିଶ୍ କଲର୍ ଆସ୍ବା କି, ହେତ୍କି ବେଲକେ ଆମେ ପାଏନ୍ ଦେମା। ଦେଖୁନ୍, ଇହାଦେ ଇଟା ପୁରା ତାର୍ ମାନେ ଗରମ ହେଇଯାଉଛି। ଚିନିଟା ଗରମ ହେଲା ଭିତରେ ଇହାଦେ ମୁଇଁ ଇଟା ତେଜପତର ଚାରଟା ଦେଇଛେଁ, ଆଉ ଇହାଦେ ଏନ୍ତା କରି ଟିକେ ହଲେଇ ଦେମା। ଇ ଚିନିକେ ତାର୍ ମାନେ ଏନ୍ତା ଛାଡ଼ିଦେଲେ ବି କ୍ୟାରାମେଲ୍ ହେଇଯାଏସି। ଆଉ ଜଷ୍ଟ ଟିକେ ମୁଇଁ ଇଟା ହଲେଇ ଦେଇଛେଁ। ଆଉ ଦେଖୁନ୍, କେତ୍କିରି ବତରେ ମୁଇଁ ଇ ଚିନିକେ କ୍ୟାରାମେଲ୍ କରିଛେଁ ଯେ ଅତି ବେଶୀ ଡାର୍କ ନି କରୁଁ କି ତାର୍ ମାନେ ଅତି ଲାଇଟ୍ ବି ନି କରୁଁ, ଟିକେ ଯେନ୍ତା ରେଡ଼ିଶ୍ କଲର୍ ଆସି ଆସ୍ବା କି, ତାପରେ ଆମେ ଏଥିରେ ପାଏନ୍ ଦେମା। ଦେଖୁନ୍, ଇହାଦେ ରେଡ଼ିଶ୍ କଲର୍ ହେଇଗଲାନ, ଇହାଦେ ମୁଇଁ ଇନେ ପାଏନ୍ ଦେଇଛେଁ। ତାର୍ ମାନେ ଯେନ୍ ଗିନାରେ ଆମେ ଚାଉଲ୍ ନେମା, ତାର୍ ଚାର୍ ଡବଲ୍ ଇନେ ପାଏନ୍ ଦେମା ବେଲେ ଠିକ୍ ହେସି। ଖାଲି ପାଏନ୍ ମୁଇଁ ଇହାଦେ ଦେଇଛେଁ, ଆଉ କିଛି ନି ଦିଏଁ। ଯେନ୍ ଚାଉଲ୍ ନେଇଥିଲି ସେଟାକେ ଦୁଇ ତିନ୍ ବୁଲ୍ ଭଲ୍ କରି ଦୁହିଦେଲି, ଆଉ ଇହାଦେ ଇନେ ମୁଇଁ ଲଗେଇ ଦେଇଛେଁ। ଚାଉଲ୍ ଲଗେଇ ସାରଲା ପରେ ଆମକୁ ଆର୍ ଏଥିରେ କିଛି ଦେବାର୍ ନେନ, ସିଧା ଆମେ ତାପରେ ହୁଇସିଲ୍ ଏଥିରେ ଲଗେଇଦେମା ଆଉ ସାତଟା ହୁଇସିଲ୍ ମରାମା। ମୁଇଁ ତାର୍ ମାନେ ମୋର୍ ପ୍ରେସର୍ରେ ସାତଟା ହୁଇସିଲ୍ ଇନେ ମରେଇଛେଁ। ତାପରେ ଯେ ପୁରା ଠିକ୍କେ ଠିକ୍, ଯେନ୍ ଚାଉଲ୍ ଲଗେଇଛେଁ ମୁଇଁ, ସେଟା ପୁରା ସିଝି ଯାଇଛେ। ଦେଖୁନ୍, ଇହାଦେ ଇଟା ସବୁ ଲଗେଇ ସାରଲା ପରେ ମୁଇଁ ହୁଇସିଲ୍ଟା ଲଗେଇ ଦଉଛେଁ। ଇହାଦେ ମୁଇଁ ଇଟା ପୁରା ସାତଟା ହୁଇସିଲ୍ ମରେଇ ଦେଇଛେଁ। ଏନ୍ତା ତିନିଟା କି ଚାରିଟା ଥି ବି ଇଟା ନି ସିଝି, ସାତଟା ହୁଇସିଲ୍, ସାତ ଆଠଟା ହୁଇସିଲ୍, ଅବଶ୍ୟ ପ୍ରେସର୍ ଜାନିକରି ବି ସିଝସି, ମୁଇଁ ବାକି ସାତଟା ହୁଇସିଲ୍ ଇନେ ମରେଇଛେଁ। ହୁଇସିଲ୍ ମରେଇ ସାଇଲି ଆଉ ପୁରା ଥଣ୍ଡା ହେବାର୍କେ ଦେଲି। ଆଉ ଦେଖୁନ୍, ଇହାଦେ ଇଟା ମୁଇଁ ଅଡ଼େଇଛେଁ। କେତେ ସୁନ୍ଦର ହେଇକିରି ଆମର୍ ଚାଉଲ୍ ଯେନ୍ ଲଗେଇଥିଲା ପୁରା ସିଝି ଯାଇଛେ। ଦେଖୁନ୍, ଗୁଟା ଗୁଟା ଅଛେ, ବାକି ଇଟା ପୁରା ସିଝି ଯାଇଛେ। ବହୁତ ଭଲସେ ତାର୍ ମାନେ ରେଡ଼ି ହେବା ଇଏ। ତାର୍ ପରେ ବି ଆମକେ ଟିକେ ଫୁଟାବାର୍ ଅଛେ ବେଲେ ହେଥିର୍ ଲାଗି ଆହୁରି ବଢ଼ିଆ କରି ଇଟା ଆମର୍ ଖିରିଟା ରେଡ଼ି ହେବା। ପ୍ରେସର୍ ଖୋଲି ସାରଲା ପରେ ଇହାଦେ ମୁଇଁ ଇନେ ଗୁରସ୍ ଦେଇଛେଁ। ଇଟା ଗାଏ ଗୁରସ୍ ଏ, ଟିକେ ବହଲା ଅଛେ। ଚାର୍ ଗିନା ମୁଇଁ ଗୁରସ୍ ଇନେ ଦେଇଛେଁ। ତାର୍ ମାନେ ଯେତ୍କି ଚାଉଲ୍ ନେମା, ତାର୍ ଚାର୍ ଡବଲ୍ ଗୁରସ୍ ଇନେ ଦେବେ। ଗୁରସ୍ ଦେଇ ସାରଲା ପରେ ଇଟାକେ ଭଲ୍ କରି ଘାଣ୍ଟି ଦେମା। ଯେହେତୁ ତଲି ତୁଲା ବି ଲାଗିଯାଏସି, ଇଟା ତ ଇଣ୍ଡକ୍ସନ୍ରେ ବସିଛେ, ହେଥିର୍ ଲାଗି ତଲୁ ଏନ୍ତା ଘାଏ ଘାଏ ଫେର୍ ଘାଣ୍ଟି ଦେଇକରି ତାର୍ ପରେ ଯେନ୍ଟା ଦେବାର୍ କଥା ଆମେ ଦେମା। ତାର୍ ପରେ ଇହାଦେ ମୁଇଁ ଇଟା କାଜୁ ଦେଇଛେଁ। କାଜୁକେ ଯଦି ଘିରେ ଭାଜବାର୍ ଲାଗି ଚାହୁଁଛନ୍ ବେଲେ ବି ଭାଜିକରି ନେଇପାରବେ, ଆଉ ସାଧା ପକାଲେ ବି ଭଲ୍ ଲାଗ୍ସି। ମୁଇଁ ସାଧା ନ ପକେଇଛେଁ। ତାର୍ ପରେ ଇହାଦେ ଦେଖୁନ୍, ଇଟା ଚିନି ଦେଇଛେଁ। ଯେନ୍ ଗିନାରେ ତାର୍ ମାନେ ମୁଇଁ ଚାଉଲ୍ ନାପିଥିଲି, ସେହି ଗିନାରେ ଦୁଇ ଗିନା ଚିନି ନେଇଛେଁ। ଏତ୍କିରି ତାର୍ ମାନେ ଦେମା ବେଲେ ଟେଷ୍ଟ ଆଏସି, ତାର୍ ମାନେ ମିଠା ମିଠା ଲାଗ୍ସି ଖିରିରେ। ଆଉ ଇହାଦେ ଇଟା ଇଲାଚି ଲବଙ୍ଗ ପାଉଡର 1 ଚାମଚ ବାଗି ଦେଇ ଦେଇଛେଁ, ଆଉ ଇ ସବୁକେ ଇହାଦେ ଭଲ୍ କରି ମିଶେଇ ଦେମି। ତାର୍ ମାନେ ଇ ଖିରି ଯେତେବେଲେ ବି ବସାମା, ଚିନି ତ ଦେଲାନ ବେଲେ ତଲେ ଲଟକି ଯିବାର ଚାନ୍ସ ଥିସି, ହେଥିର୍ ଲାଗି ଇଟାକେ ବାର୍ ବାର୍ ଚଲଉଥିବେ ନ, ଏନ୍ତା ଢାପି ଢାପି କରି ଚଲଉଥିବେ। ଆଉ ଟିକେ ଫୁଟବାର୍କେ ଦେମା। ଢାପିଥିଲି, ଦେଖୁନ୍, ଇହାଦେ ଫୁଟି ଯାଇଛେ। ଏତ୍କି ସବୁ ଲଗେଇ ସାରିଲା ପରେ 5 ମିନିଟ୍ର ମୁଇଁ ଫୁଟେଇଥିଲି। ଯେହେତୁ ଆମେ ପ୍ରେସର୍ରେ ତାର୍ ମାନେ ହୁଇସିଲ୍ ମରେଇଛୁଁ, ବେଶୀ ବେଲ୍ ବି ଇଟା ନି ଲାଗେ, ଜଷ୍ଟ 5 ମିନିଟ୍ ନ ଫୁଟାଲି। ଆଉ ଇହାଦେ ମୁଇଁ ଇନେ ମିଲ୍କମେଡ଼୍ ଦେଇଛେଁ। ଦେଖୁନ୍, ମିଲ୍କମେଡ଼୍ ମୁଇଁ ଇ ଗିନାଥି ଦୁଇ ଗିନା ମିଲ୍କମେଡ଼୍ ଦେଇଛେଁ। ଗୁଟେ ଗିନା ପହେଲା ଦେଇଥିଲି, ଟିକେ କମ୍ ଲାଗଲା ଯେନ୍ତା, ଫେର୍ ଆଉ ଗୁଟେ ଗିନା ବାଗିର୍ ମୁଇଁ ଇନେ ମିଲ୍କମେଡ଼୍ ଦେଇଛେଁ। ମିଲ୍କମେଡ଼୍ ଦୁଇ ଗିନା ଦେମା ବେଲେ ନିକେ ଠିକ୍ ଭତରେ ଲାଗ୍ସି ଆଉ ଟେଷ୍ଟଟା ପୁରା ଭୋଜି ଷ୍ଟାଇଲ୍ ବାଗିର୍ ଲାଗ୍ସି। ମିଲ୍କମେଡ଼୍ ଦେବେ ବେଲେ ବହୁତ ବଢ଼ିଆ ଟେଷ୍ଟ ଆଏସି, ଟିକେ ମିଠା ମିଠା ଲାଗ୍ସି ଆଉ ପୁରା ଭୋଜି ଷ୍ଟାଇଲ୍ ବାସ୍ନା ଆଏସି। ଏତ୍କି ଟେଷ୍ଟ ଲାଗ୍ସି ଯେ କହେଲେ ନି ସରେ। ସାଧା ଖିରିରେ ହେ ଟେଷ୍ଟ ନି ଥାଏ, ମିଲ୍କମେଡ଼୍ ଦେମା ବେଲେ ଯେନ୍ ଟେଷ୍ଟଟା ଆଏସି। ଦେଖୁନ୍, ମିଲ୍କମେଡ଼୍ ଦେଇ ସାରିଲା ପରେ ଫେର୍ ଇଟାକେ ମୁଇଁ 5 ମିନିଟ୍ ଲାଗି ଫୁଟେଇଦେମି। ଦେଖୁନ୍, କେତେ ସୁନ୍ଦର ହେଇକରି ଆମର୍ ଖିରିଟା ଇହାଦେ ଫୁଟୁଛେ ନା, ବହୁତ ସୁନ୍ଦର ଦିଶୁଛେ। ଦେଖୁନ୍, ପୁରା ଭୋଜି ଷ୍ଟାଇଲ୍ ବାଗି ଦିଶୁଛେ। ଭୋଜିରେ ଏନ୍ତା ଏଖା ଦିଶୁଥିସି ଖିରି। ଦେଖୁନ୍, ଇଟା ଟିକେ ଇହାଦେ ପାଏନ୍ ଅଛେ ତେଲ୍, ଇଟାକେ ରଖିଦେମା ବେଲେ ଇଟା ଆହୁରି ବହଲା ହେଇଯିବା। ଇଟାକେ ଥଣ୍ଡା କଲେ ଯାଏ ଖାଏମା। ଥଣ୍ଡା ହେଲେ ବେଶୀ ଭଲ୍ ଲାଗ୍ସି। ଫ୍ରିଜରେ ରଖିକରି ଖାଏବ ବେଲେ ତ ତାର୍ ଟେଷ୍ଟଟା ଆହୁରି ଭଲ୍ ଲାଗ୍ସି। ଦେଖୁନ୍, ଇହାଦେ କେତେ ସୁନ୍ଦର ହେଇକରି ଆମର୍ ଖିରିଟା ଫୁଟୁଛେ। ଏତ୍କିରି ବତରେ ଆମେ ରଖ୍ମା ଆଉ ଇଣ୍ଡକ୍ସନ୍ ହଉ କି ଗ୍ୟାସ୍ରେ ଯେନ୍ଥିରେ ବି ରାନ୍ଧୁଛନ୍, ତାର୍ ଫ୍ଲେମ୍ଟା ବନ୍ଦ କରିଦେମା। ଦେଖୁନ୍, ଇହାଦେ ରେଡ଼ି ହେଇଗଲାନ ଆମର୍ ଖିରି। ଇହାଦେ ମୁଇଁ ଇଣ୍ଡକ୍ସନ୍ର ଫ୍ଲେମ୍ ବନ୍ଦ କରିଦେଲି ଆଉ ଇଟାକେ ଢାପିକରି ଟିକେ ଥଣ୍ଡା ହେବାର୍କେ ଦେମି। 10 ମିନିଟ୍ ଗଲା ଆଉ ଇଟା ମୁଇଁ ଅଡ଼େଇଛେଁ। ଦେଖୁନ୍, କେତେ ସୁନ୍ଦର ହେଇକରି ଆମର୍ ଖିରିଟା ରେଡ଼ି ହେଇଛେ ନା, ବହୁତ ୟମ୍ମି ଦିଶୁଛେ କି ନି? ଦେଖୁନ୍, ତାର୍ ଟେଷ୍ଟ ବି ଅସମ୍ ଥିଲା, ବହୁତ ଭଲ୍ ଲାଗୁଥିଲା, ପୁରା ଭୋଜି ଷ୍ଟାଇଲ୍ ବାଗିର୍। ମୁଇଁ ଯେନ୍ତା ହିସାବେ ଇ ଖିରି ବନେଇଛେଁ, ପୁରା ହେନ୍ତା ହିସାବେ ଖିରିଟା ବନାବେ, ଦେଖବେ କେତେ ଭଲ୍ ଲାଗ୍ବା ଯେ, ବିଲକୁଲ ତାର୍ ମାନେ ଟେଷ୍ଟଟା କେବେ ଭୁଲି ବି ନି ପାରନ୍। ଭୋଜି ଷ୍ଟାଇଲ୍ ଖିରି ଥରେ ଏନ୍ତା କରି ବନେଇ ଦେଖୁନ୍, ଆଉ ଆପଣଙ୍କର ଖିରି କେନ୍ତା ହେଲା ଯେ ମୋର୍ ସାଙ୍ଗେ ଆପଣଙ୍କର ଭାବନାଟା ସେୟାର କରୁନ୍। ଭଲ୍ ଲାଗଲା ବେଲେ କମେଣ୍ଟ କରୁନ୍, ଫ୍ରେଣ୍ଡ ସର୍କଲରେ ସେୟାର କରୁନ୍, ଆଉ ମୋର୍ ଚ୍ୟାନେଲ୍ କୋଶଲି ସ୍ୱାଦକେ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲୁନ୍। ପାଖେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିଦଉନ୍, ଯେନ୍ଥିର୍ ଲାଗି ଆଗକେ ଯେନ୍ ଭିଡ଼ିଓ ଦେମି ତାର୍ ନୋଟିଫିକେସନଟା ଆପଣମାନେ ଆଘ ପାଇପାରବେ। ହଉ ରହିଲି, ଜୁହାର, ଫେର୍ ଘେ ଭେଟ୍ ହେମା ଆର୍ ଗୁଟେ ନୂଆ ରେସିପିରେ।